ହ୍ୟାଲୋ ଗାଏସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଇଟା ହଉଛେ ମାଣବସା ଗୁରୁବାର ଦିନର ତରକାରୀ, ଯେନ୍ଟା ବିନା ପିଆଜ, ଅଦା, ଲେସୁନ୍ରେ କି ବିନା ମସଲା ମିର୍ଚାରେ ବନା ହେସି। ଆଉ ଦେଖୁନ୍, ଆମେ କେନ୍ତା ବନାସୁଁ ଯେ ଆମର୍ ଘରେ ଭଗବାନଙ୍କର ଭୋଗ ଲାଗି ତରକାରୀ ଆଉ ଭାତ, ଅରୁଆ ଭାତ ଆଉ ତରକାରୀ କରାହେଇଥିଲା, ଚନା ଆଲୁ ତରକାରୀ। ଦେଖୁନ୍ କେନ୍ତା ବନା ହଉଛି ଯେ। ପହଲା ଆମେ ସିଝେଇ ଦେଇଛୁ ଚନା ଆଉ ଆଲୁକେ। ଭଲ୍ ଭାବେ ସିଝବାର୍ ତକ୍ ସେଟା ଗ୍ୟାସ୍ରେ ରଖିଦେଇଛୁଁ। ଆରୁ ଇଟା ଟମାଟର ଗୋଟେ କାଟିକିରି ସେଟାକେ ଘିରେ ଫ୍ରାଏ କରିକି କରିଦେଇଛୁଁ। ସେଥିରେ ଗୋଟା ମିର୍ଚା ଗୋଟେ ଟିକେ ବାଗିର ଫାଲ୍ କରି କରି କଞ୍ଚା ମିର୍ଚା ଦେଇ ଦେଇଛୁଁ। ଆରୁ ସେଥିରେ ଖାଲି ହଳଦୀ ଟିକେ ଦେଇକିରି ଫ୍ରାଏ କରିଦେଇଛୁଁ। ତାପରେ ସିଝଲା ଚନା ଆଉ ଆଲୁକେ ନେମା ଆଉ ସେଥିରେ ମିକ୍ସ କରିଦେମା। ଟମାଟର ସାଙ୍ଗେ ଚନା ଆଲୁ ମିକ୍ସ ହେଲା ପରେ, ଭଲସେ କଷା ଗଲା ପରେ, ଖାଲି ଟମାଟରରେ ହିଁ କଷା ହେଇଛି ଏଇଟା, ଭଲସେ କଷା ଗଲା ପରେ ସେଥିର୍ ଲାଗି ଆମେ ସାଧା କଢ଼େଇରେ ଖାଲି ଶୁଖା ମିର୍ଚା ଗୋଟେ ଆଉ ଜିରା ଟିକେ କରି କରି ସେଟାକେ ଭାଜିକିରି ଟିକେ କୁଟିଦେମା। ପାଉଡ଼ର, ବେଶୀ ପାଉଡ଼ର ନାଇଁ, ପାଉଡ଼ର ବେଟ କରିଦେମା ଆଉ ସେଟାକେ ଦେଇଦେମା ଚନା ଆଲୁରେ ଆଉ ସେଟାକେ ବି ମିକ୍ସ କରିଦେମା। ସେଟା ଚମଚେ ବାଗିର ଦେମା, ଜିରା ଆଉ ମିର୍ଚା ପାଉଡ଼ର କି ଚମଚେ ବାଗିର ଦେମା ଆଉ ଏଥିରେ ମିକ୍ସ କରିଦେମା। ଆଉ ଭଲସେ ଘାଣ୍ଟିକିରି ସେଥିରେ ଅଧା ଚମଚ ବାଗିର ନୁନ୍ ଦେଇଦେମା ଆଉ ପାଣି ଟିକେ ଦେଇକିରି ସେଟାକେ ଘାଏ ବେଲ୍ ଡକିବାର୍ ଲାଗି ଛାଡ଼ିଦେମା ଢାପିକିରି। ଦେଖୁନ୍, ମୁଇଁ ଏଥିରେ ଇଟା ପାଣି ଦେଇ ଦେଇଛେଁ ଆଉ ଡବକିବା ଲାଗି ଛାଡ଼ି ଦେଇଛେଁ। ଡବକି ଗଲାନ ଘାଏ ପରେ ହେଲେ ବି, ତାପରେ ଟିକେ ଗଲା ପରେ ପାଣି ବି ଶୁଖିକିରି ପୁରା ଲଟପଟା ହେଇକିରି ଚନା ଆଲୁ ତରକାରୀ କେଡ଼େ ସୁନ୍ଦର ଦେଖାଯାଉଛେ, ଦେଖୁନ୍। ତାପରେ ଆମେ ବାହାର କରି କରି ଏଇଟା ଖାଇଦେମା। ସୋ ଟେଷ୍ଟି। ଯଦି ଭଲ ଲାଗ୍ବା ବୋଲେ ଟ୍ରାଏ କରିବେ ଆଉ କେନ୍ତା ଲାଗଲା ଯେ ସିଓର ବତାବେ। Thank you, bye. ଆଉ ସବସ୍କ୍ରାଇବ୍ ବି କରିଦେବେ, ଭୁଲବେ ନାଇଁ।